ମାତ୍ର 700 ଟଙ୍କାନୁ ଆରମ୍ଭ କର୍ମା। ବଢିଆ ଶାଢ଼ୀ ଦେଖୁନ୍। ଏଟା 700 ଲେଖା। ମାତ୍ର 700 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରେ ଆରମ୍ଭ ହେଇଯାଉଛି। ଇ ଭେରାଇଟିର ବି ବହୁତଟେ ବାହାରି ଯିବା। ହେଲା। ଏଟା ଲମ୍ବା ଚଉଡ଼ା କେନ୍ତା ଆସବା? ଲମ୍ବା ଚଉଡ଼ା ପୁରା 12 ହାତ ଆଜ୍ଞା, ପୁରା ନାପି କରି ନେବେ। 700 ଟଙ୍କାରେ? ପୁରା 700 ଟଙ୍କାରେ ନାପି କରି ମିଲେ ଏଇ ଡିଜାଇନଟା। ଯାହା ଡିଜାଇନ ଦେଖା ହେଇଛେ, ଏଇ ଡିଜାଇନଟା ଆପଣ କାହିଁ କାହିଁ ବି ନା ଖୋଜିଲା ବି ନା ପାନ୍। ଖୋଜିଲା ବି ନା ପାନ୍। ରେଟ୍ ମାନେ କେନ୍ତା ଲାଗବା? ରେଟ୍ ମାନେ ପୁରା ଠିକ୍ ଲାଗବା, ପୁରା ଜେନୁଇନ ରେଟ୍ ଲାଗବା, ହୋଲସେଲ ରେଟ୍ ଲାଗବା। ପୁରା ମାର୍କେଟ ନୁ ଶସ୍ତା। ପୁରା ମାର୍କେଟ ନୁ ଶସ୍ତା ରେଟ୍ ଲାଗବା। ପୁରା ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍ ହିଁ ଲାଗବା। ଏ ଦେଖୁନ୍, ଏଟା ଷ୍ଟାର ସପ୍ଟାରେ। ଡବଲ ଷ୍ଟାର ସପ୍ଟା। ହେଲା, ଏଟାର ଦେଖୁନ୍, ବ୍ଲାଉଜ ପିସ୍‌ରେ ବି ସପ୍ଟା ଆସବା। ବ୍ଲାଉଜ ପିସ୍‌ରେ ବି ସପ୍ଟା ଆସବା। ସପ୍ଟା ଆସବା। ଖୁଲିକରି ଆପଣଙ୍କୁ ଦେଖା ହେବା। କେନ୍ତା ଦିଶୁଛେ ଦେଖୁନ୍, ଏଟାର ଧଡ଼ିଟା ଦେଖୁନ୍। ବହୁତ ଅଲଗା ଅଛେ ଧଡ଼ିଟା। ହେଲା? ସାଇନିଂ ଆଉଛେ। ବହୁତ ସାଇନିଂ ଆସବା। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲଟା। ହେଲା? ପୁରା ଗର୍ଜିୟସ୍ ଲାଗୁଛେ। ପୁରା ଏଟାର ବ୍ଲାଉଜ ପିସ୍ ବି ଦେଖୁନ୍, କେନ୍ତା ଅଛେ ଯେ। ହେଲା, ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। 8500 ଟଙ୍କା। ମାତ୍ର 8500 ଟଙ୍କା ଦେଖୁନ୍, ପୁରା ଏଟା ଗର୍ଜିୟସ୍। ଏଟା ରେଟ୍ ବି ନାଇଁ କହବାର କଥା, ଆମେ କହିଦେଇଛୁ। କହିଦେଇଛୁ। ହଁ। 8500 ଟଙ୍କା ଦେଖୁନ୍, ପରଭା ଡିଜାଇନ ମାତ୍ର। ପରଭା ଡିଜାଇନ, 3000ରେ। 3000 ଟଙ୍କା ଦେଖୁନ୍, ପେପର ବର୍ଡର ଥାନ ହେଇଛେ, କେତେ ବଢିଆ ସୁନ୍ଦର ଦିଶୁଛେ, ଆଁଚଲ ଦେଖୁନ୍ କେତେ ବଢିଆ କଲର ଅଛେ, ପରଭା ଡିଜାଇନ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍, ମାତ୍ର 3000। 3000 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ। ଏଟା ବି 4500। ଏଟା ଦେଖୁନ୍, ମାତ୍ର 4500 ଟଙ୍କା। ଏଟା ହେଲା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢିଆ ସୁନ୍ଦର ଦିଶୁଛେ। 4500। 4500 ଟଙ୍କା। ପିସ୍ ମିଲିଯିବା। ହେଲା। ତାପରେ ଏ ଦେଖୁନ୍। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା ଏଟା। 4500। ମାତ୍ର 4500 ଟଙ୍କା। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଏ ଦେଖୁନ୍। ଆଉ ତାର ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ। 4500। ମାତ୍ର 4500 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ପତର ସପ୍ଟା ହାଫ୍ ହାଫ୍ ଅଛି, ଏଟା ଦେଖିଲେ ଆଁଚଲ। ବଢିଆ ନି ବଢିଆ ମଜୁର ଅଛି। ବଡିରେ ଦେଖୁନ୍, ବହୁତ ବଢିଆ ଲାଗୁଛେ। କେନ୍ତା ଦିଶୁଛେ? ଏକ ସେ ଏକ କଲେକ୍ସନ। ପୁରା ଏକ ସେ ଏକ କଲେକ୍ସନ। କେତେ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍। 9000 ଟଙ୍କା। 9000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେରିକା ପହଞ୍ଚିଲୁ ରେମଣ୍ଡା ଗାଁର ଗୁଲଶନ ମେହେର ଦାଦାଙ୍କର ଦୁକାନକେ। ତାଙ୍କର ଜାନିଥିବେ କେତେ ବଢିଆ ବଢିଆ ଶାଢ଼ୀ କେତେ କମ୍ ଦାମରେ ମିଲି ଯାସି। ଆଉ ଆଜିକା ବି ସାବିତ୍ରୀ ବ୍ରତ ଲାଗି ସ୍ପେଶାଲ କଲେକ୍ସନ ମାନେ ସବୁ ଆସିଯାଇଛେ, ଖାସ୍ ଖାସ୍ କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ। ଆଉ ରେଟ୍ ମାନେ ତ ପୁରା ଶସ୍ତା ଶସ୍ତା ଲଗେଇ ଦେଇଛନ୍ ଆଜିର ଭିଡିଓରେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲିବ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନ। ଆଗରୁ ଦେଖୁନ୍ କେତେ ବଢିଆ ବଢିଆ ଶାଢ଼ୀ ମାନେ ସବୁ ଦେଖୁନ୍ ହ୍ୟାଙ୍ଗିଂ କରିଦେଇଛନ୍। ଦେଖୁନ୍ ଗୁଟେ ନୂଆ ଷ୍ଟାଇଲର ଧଡ଼ି ବାଲା ବି ଶାଢ଼ୀ ଅଛେ, ଏକ ସେ ଏକ ଶାଢ଼ୀ ଅଛେ, ସବୁ ଆଗକେ ଦେଖମା। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍ ଶାଢ଼ୀ ମାନେ ସବୁ ସାବିତ୍ରୀ ବ୍ରତର ଖାସ୍ ଖାସ୍ କଲେକ୍ସନ। ଦେଖୁନ୍ ଭାଇରାଲ ଡିଜାଇନ, ଷ୍ଟାର ସପ୍ଟା ସବୁ ପ୍ରକାରର କଲେକ୍ସନ ଦେଖୁନ୍ ଏଟା ହ୍ୟାଙ୍ଗିଂ କରାଯାଇଛେ। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ ସବୁ ଲଗେଇ କରି ରଖିଦେଇଛନ୍। ଦେଖୁନ୍ କମ୍ ଦାମିକିଆ ଦାମିକିଆ ସବୁ ପ୍ରକାରର କଲେକ୍ସନ ଦେଖୁନ୍ ଏଟା ଆଜିର ଭିଡିଓରେ ଦେଖମା। ଇଆଡ଼େ ଦେଖୁନ୍ ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାରର ପାଇବେ। ଆଉ ତାଙ୍କର ଇଆଡ଼େ ବି ଦେଖୁନ୍ କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଇଏ ଦେଖୁନ୍, ଇଆ ଡ୍ରେସ୍ ମାନେ ବି ଦେଖୁନ୍ ତାଙ୍କର ଦୁକାନକେ ଆଇବେ ବେଲେ କେତେ ବଢିଆ ବଢିଆ ଡ୍ରେସ୍ ମାନେ ବି ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍ କମ୍ ଦାମିକିଆ, ଦାମିକିଆ ଯାହାନି ବହୁତ ଲାଗୁଛେ ଏଟା ବିହା ବରପନ ସିଜନରେ। ଦେଖୁନ୍ ଯେନ୍ ମାନେ ଖୋଜୁଛନ୍ ତାଙ୍କର ଲାଗି ବେଷ୍ଟ ବେଷ୍ଟ କଲେକ୍ସନ ମାନେ ଦେଖୁନ୍। ଆମେ ତାର ଗୁଟେ ସେପାରେଟ୍ ଭିଡିଓଟେ ବନେଇ ଦେଇଛୁଁ, ସେଟା ମାନେ ଦେଖିବେ ବେଲେ ବି ଦେଖିପାରବେ। ଇଆଡ଼େ ଦେଖୁନ୍ ପେଚ୍ ୱାର୍କ ନୁ ନେଇକରି ବେଙ୍ଗଲୋରୀ ଟିସୁ ସବୁ ପ୍ରକାର କଲେକ୍ସନ। ଆଉ ଇଆଡ଼େ ଦେଖୁନ୍ ପାଟର କଲେକ୍ସନ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଦେଖୁନ୍। ଆଉ ଲୁଙ୍ଗି, କରିଆ, ଗାମଛା ସବୁ ପ୍ରକାର କଲେକ୍ସନ ଦେଖୁନ୍, ଆପଣ ଗୁଟେ ଦୁକାନରେ ପାଇଯିବେ A to Z, ଆଉ କାହିଁ ଯିବାର ବି ନାଇଁ ପଡ଼େ। ତ ଯାଉ ତାଙ୍କନୁ ପଚରାମା। ତ ଗୁଲଶନ ଦାଦା, ଫେରକା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବରଗଡ଼ ସହରନୁ? ବରଗଡ଼ନୁ 20ରୁ 22 କିଲୋମିଟର ପଡ଼ବା। ଆଉ ଆପଣ ଯଦି ସମ୍ବଲପୁର ଆଡ଼ୁ ଆଉଛନ୍ ବେଲେ ଅତାବିରା ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର ପଡ଼ବା। 10 କିଲୋମିଟର ପଡ଼ବା। 10 କିଲୋମିଟର। ଆପଣ ଯଦି ସମ୍ବଲପୁର ସାଇଡ୍ ନୁ ଆଉଛନ୍, ଆପଣ ରେଙ୍ଗାଲି କ୍ୟାମ୍ପ ଆସିବେ, ବରଗଡ଼ ଯିବାର ନାଇଁ ପଡ଼େ, ରେଙ୍ଗାଲି କ୍ୟାମ୍ପ ଛକ୍ ପଡ଼ବା, ରେଙ୍ଗାଲି କ୍ୟାମ୍ପ ଛକ୍ ନୁ ଆପଣ ଲେଫ୍ଟ ସାଇଡ୍ ନୁ କଟିଯିବେ କେନାଲ ବେଲେ ଆମର ରେମଣ୍ଡାକେ ଆରାମସେ ପହଞ୍ଚିଯିବେ, 10ରୁ 11, 10ରୁ 11, 10ରୁ 11 କିଲୋମିଟର। ହେନ୍ତା ପଡ଼ବା। ଆବାର୍ ଲାଗି ବି କିଛି ଅସୁବିଧା ନାଇଁ, ରାସ୍ତା ବି ଏହାନି ବହୁତ ବଢିଆ ଅଛେ। ଯେନ୍ ମାନେ ଭେଡ଼େନ୍ ନୁ ଆଉଛନ୍, ଭେଡ଼େନ୍ ନୁ ବି 10 କିଲୋମିଟର। ଭେଡ଼େନ୍ ନୁ ବି 10 କିଲୋମିଟର। ପୁରା ମଝାମଝି ଅଛେ ରେମଣ୍ଡା। ସୋନପୁର, ବୌଦ୍ଧ, ତାପରେ ବିନକା ଆଡ଼ୁ ଆଉଛନ୍ ବେଲେ ଭେଡ଼େନ୍ ଆଡ଼ୁ ଆସଲେ ବହୁତ ସୁବିଧା ହେବା, ବହୁତ ବଢିଆ ରାସ୍ତା କନେକ୍ଟିଭିଟି ସୁବିଧା ଅଛେ। ଆପଣ ମାନେ ଯେନ୍ସି ବାଟୁ ବି ଆସଲେ ଆମର ରେମଣ୍ଡା ଗାଁ ୟୁକୋ ବ୍ୟାଙ୍କ ପାସ୍‌କେ ପହଞ୍ଚିଯିବେ। ୟୁକୋ ବ୍ୟାଙ୍କ ଆଜ୍ଞା। ଆଗେ ତାଙ୍କର ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ପଚରେ ଦେଲେ ବି ସମସ୍ତେ କହିଦେବେ କି ନା। ତ ଆପଣ ଯଦି ଜାନି ନା ପାରଲେ, ତାଙ୍କର ଯେନ୍ ମୋବାଇଲ ନମ୍ବର ଦିଆହେଇଛେ, ମୋବାଇଲ ନମ୍ବର ଦିଆହେଇଛେ, 9861622352 ନମ୍ବର ନିକେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ସହିତ ଆପଣଙ୍କୁ ଗୁଗଲ ମ୍ୟାପର ବି ଲୋକେସନ ଦେଇ ଦିଆହେବା। ଏଟା ତ ଯେନ୍ ମାନେ ଘରକେ ଆସବେ, ଯେନ୍ ମାନେ ଅନଲାଇନ ମଗାଲେ ବି? ଅନଲାଇନ ମଗାଲେ ଆଜ୍ଞା ଭିଲ୍ ପୋଷ୍ଟ କରମୁ ଆମେ, ପୋଷ୍ଟାଲରେ ହିଁ ଆମେ ପୋଷ୍ଟ କରୁଛୁ। ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇ ଦିଆ ହଉଛେ। ହଁ। ଯେନ୍ ଶାଢ଼ୀଟା ପସନ୍ଦ ଲାଗବା ଆପଣ ଯାହାନି ଆଗକେ ଯାହା ଦେଖାବା, ଏଠି ସ୍କ୍ରିନଶଟ କରବେ, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ମଗେଇ ପାରବେ। ଏଟା ହେଲା ପ୍ରୋସେସ ଘିନା ବିକା। ତ ଦାଦା, ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ତ ମାନେ ସାବିତ୍ରୀ ଲାଗି ସବୁ ନୂଆ ନୂଆ ଭେରାଇଟି ମାନେ ଆସିଛେ। ଆଉ ହ୍ୟାଙ୍ଗିଂ ଭିଲ୍ ସବୁ ନୂଆ ନୂଆ ଡିଜାଇନ ମାନେ ହେଇଛେ। ଆଉ ସାବିତ୍ରୀ ବ୍ରତର ଧମାକେଦାର। ପୁରା ଧମାକା ମାନେ ଅଫର। ଧମାକା ଅଫର ଦେ। ହଁ। ରେଟ୍ କେନ୍ତା ଲାଗବା? ରେଟ୍ ଭିଲ୍ ପୁରା ଏକ ନମ୍ବର ରେଟ୍ ଲାଗବା, ହୋଲସେଲ ରେଟ୍ ଲାଗବା। ମାର୍କେଟ ନୁ ଶସ୍ତା ପଡ଼ବା? ମାର୍କେଟ ନୁ ସିଓର ଶସ୍ତା ପଡ଼ବା। ଜଣେ ଯଦି ଧରି ଆବା ତାହେ ପୁଷାବା ତ? ସିଓର, ସିଓର ପୁଷାବା। ଆଉ ଗୁଟେ କଥା ମୁଇଁ ଆପଣଙ୍କୁ କହବାର୍ ଲାଗି ଚାହୁଁଛେ, ଆପଣ ଘରକେ ଆଇଲେ ଟିକେ ମୁଲାମୁଲି ନା କରିବେ। ଫିକ୍ସ ରେଟ୍? ପୁରା ଫିକ୍ସ ରେଟ୍। ଆର୍ ଯେନ୍ ରେଟ୍ ଲଗା ହେସି ପୁରା ପୁରା ଫିକ୍ସ ରେଟ୍। ଆର୍ ଯେନ୍ ମାର୍କେଟରେ ଖୁଇଲା ବି ରେଟ୍ ରେ ନାଇଁ ମିଲେ। ରେଟ୍ ରେ ନାଇଁ। ସେଥିଲାଗି ବି ବହୁତ ଦୂରିଆ ଦୂରିଆ ନୁ ଆଉଛନ୍, ଆପଣ ମାନେ ବି ଆସବେ ତାଙ୍କ ଦୁକାନକେ, ଆଉ ଆପଣ ମାନେ ବି ଆସିକି ତାଙ୍କ ଦୁକାନକେ ନେଇ ପାରବେ। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଆମେ କମ୍ ରୁ ଅତି କମ୍। ଆଜି ପୁରା ଶସ୍ତା। ଶସ୍ତା ରେଟ୍‌ରେ ଆମେ ଆଜି ଦେଖାମା। ଦେଖୁନ୍। 700 ଟଙ୍କାରୁ ଆରମ୍ଭ କର୍ମା। ମାତ୍ର? ମାତ୍ର 700 ଟଙ୍କାରୁ ଆରମ୍ଭ କର୍ମା। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଟା 700 ଲେଖା। ମାତ୍ର 700 ଟଙ୍କାରୁ ଦେଖୁନ୍, ତାଙ୍କର ଦୁକାନରେ ଆରମ୍ଭ ହେଇଯାଉଛେ। ଇ ଭେରାଇଟିର ଭିଲ୍ ବହୁତଟେ ବାହାରି ଯିବା। ହେଲା। ଏଟା ଲମ୍ବା ଚଉଡ଼ା କେନ୍ତା ଆସବା? ଲମ୍ବା ଚଉଡ଼ା ପୁରା 12 ହାତ ଆଜ୍ଞା, ପୁରା ନାପି କରି ନେବେ। 700 ଟଙ୍କାରେ? ପୁରା 700 ଟଙ୍କାରେ ନାପି କରି ନେବେ। ଦେଖୁନ୍। ଆମର ଆଗାଡ଼େ ପୁରା ନାପିଆ ନେବେ। ହେତ୍କି କ୍ୱାଲିଟି ଦେଖୁନ୍। ହେତ୍କି କ୍ୱାଲିଟି। ପୁରା 12 ହାତ ହେବା ଦେଖୁନ୍, ଲମ୍ବା ଚଉଡ଼ାର ଗ୍ୟାରେଣ୍ଟି ହେବା, ମାତ୍ର 700 ଟଙ୍କା। ଦେଖୁନ୍, ଆପଣମାନେ ଗୁଲଶନ ମେହେର ଦୋକାନ ନେଇପାରବେ। ଏତାର କଲର ମାନେ ପଲେଇ ଆସବା ଆଜ୍ଞା। ଏତାର ଡିଜାଇନ ଅଲଗାଟା କହଲେ ନା ନା ଆସେ। ଏ ଗୁଟେ କଲର ଆସିବା। 1150। କଲର ମାନେ ତାର ଅପସନ ମାନେ ଆସିବା ଦେଖୁନ୍। ଅପସନ ପଲେଇ ଆସବା। 1150 ଟଙ୍କା। ହେଲା, ଏ ଦେଖୁନ୍। 1850। 1850 ଟଙ୍କା। 1850ର ଏଟା। ଏତାର ବ୍ଲାଉଜ ପିସ୍ ପଲେଇ ଆସବା। ବ୍ଲାଉଜ ପିସ୍ ଆସିବା ଦେଖୁନ୍। ଏତାର ବ୍ଲାଉଜ ପିସ୍ ପଲେଇ ଆସବା। ମାତ୍ର 1850 ଟଙ୍କା ଦେଖୁନ୍, ପୁରା ପାଟ ଧଡ଼ି ଭାଇ ଚମକୁଛେ, ଲେକିନ ଦାମ ଦେଖୁନ୍ ମାତ୍ର 1850 ଟଙ୍କା। ସାବିତ୍ରୀ ବ୍ରତର ଧମାକେଦାର କଲେକ୍ସନ ଦେଖୁନ୍, କେତେ କମ ଦାମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଉଛେ ଯେ। ଆପଣମାନେ ଦେଖୁନ୍, ଦେଖୁଛନ୍ ରେମଣ୍ଡା ଗାଁ। 2050। 2050 ଟଙ୍କା ଦେଖୁନ୍। ଇ ଶାଢ଼ୀର ଏତ୍କି ଡିମାଣ୍ଡ ଦେଖୁନ୍, ଏତ୍କି ଶସ୍ତାରେ ଇ କ୍ୱାଲିଟି ଶାଢ଼ୀ କାହିଁ ନା ପାରନ୍। ଏଟା 20 ପିସ୍ କହଲେ ବିଲ୍ ଦିଆଯିବା ଆଜ୍ଞା। ଏତ୍କି ଷ୍ଟକ୍ ଅଛେ। ଏତ୍କି ଷ୍ଟକ୍ ଅଛେ। ତାଙ୍କର ନିଜର ପ୍ରଡକ୍ସନ ଦେଖୁନ୍, 20 ପିସ୍ କହଲେ ବି ଆପଣ ଯଦି ଅର୍ଡର କରବେ 20 ପିସ୍ ଇହାଦେ ଦଉନ୍ କହଲେ ବିଲ୍ ଦିଆଯିବା। ଦିଆଯିବା, ଲେକିନ୍ 2050 ଟଙ୍କା ରେଟ୍ ବି ପୁରା ଶସ୍ତା ଦେଖୁନ୍, ଆପଣମାନେ ବହୁତ ଶସ୍ତା ପଡୁଛେ ମାତ୍ର। ହେଲା, ଏଟା ଦେଖୁନ୍, 2050 ଟଙ୍କାରେ ନେଇପାରବେ। ତାରପରେ ଦେଖମା। 2300 ଏଟା। 2300 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2300 ଟଙ୍କା। 2300 ରେ ଏଟା। ହାଫ ହାଫରେ ଅଛେ ଦେଖୁନ୍। ହାଫ ହାଫ, ସେଟା ବିଲ୍ ହାଫ ହାଫ ଆଜ୍ଞା, ଏଟା ବିଲ୍ ହାଫ ହାଫ ହେ। ମାତ୍ର 2300 ଟଙ୍କା। 2300, ସେଟା 2050, ଏଟା 2300। 2300 ଟଙ୍କା ଦେଖୁନ୍। ହେଲା। ଯାହାକି ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକି ଆଡ୍ରେସ ପେମେଣ୍ଟ ଦେଇକି ଅର୍ଡର କରୁନ୍। ତାପରେ ଆଉ ଗୁଟେ ଆମେ ଦେଖମା, ଏ ଦେଖୁନ୍, 2500 ରେ। 2500 ଟଙ୍କା ଦେଖୁନ୍। ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍, 2500। ବଡି ଦେଖୁନ୍, 2500 ଟଙ୍କା। 2500 ରେ। ହେଲା। ତାପରେ ଏ ଦେଖୁନ୍, ଆଉ ଗୁଟେ। ଏକ ସେ ଏକ ଶାଢ଼ୀ ଦେଖାବା। 2650। ଏଟା ଦେଖୁନ୍, 2650 ଟଙ୍କା। 2650। ସବୁ ଫାଇନ୍ କ୍ୱାଲିଟି ଦେଖୁନ୍, ଆଜକେ ଯେନ୍ ଯେନ୍ ଶାଢ଼ୀ ଦେଖାବା, ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ଦେଖାବା, ରେଟ୍ ବି ବହୁତ ଶସ୍ତା ଶସ୍ତା, 2650 ଟଙ୍କା। ହେଲା। ସବୁ ନୂଆ ନୂଆ ଡିଜାଇନ। ମୁଇଁ ଆପଣଙ୍କୁ 1850 ବାଲା ଦେଖେଇଥିଲି, 1800 ବାଲା ଭିଲ୍ ବାହାରଲା ନା ଦେଖୁନ୍, ଏ ଦେଖୁନ୍। 1800 ବାଲା ମାନେ ଭିଲ୍ ବାହାରି ଯିବା। 1800 ଟଙ୍କା ଦେଖୁନ୍ ଏଟା। ବାହାରି ଯିବା। ହେତାର କଲର ମାନେ, ଡିଜାଇନ ମାନେ ସବୁ ଚେଞ୍ଜ ଚାଞ୍ଜ ହଉଥିବା, ଏ ଦେଖୁନ୍। ଏଟା 1800 ଲେଖା। ଏ ଦେଖୁନ୍, ଏଟା 1800 ଟଙ୍କା। ହେଲା। ଆଉ ଗୁଟେ ଦେଖାମା, ଏ ଦେଖୁନ୍। 3000। 3000 ଟଙ୍କା। 3000 ଟଙ୍କା। ଏଟା ଦେଖଲେ ଆଞ୍ଚଲ। ଆଉ ତାର ବଡି ଦେଖୁନ୍। ମାତ୍ର 3000। 3000 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଧଡ଼ି ବି କେତେ ବଢ଼ିଆ ଅଛେ, ମାତ୍ର 3000 ଟଙ୍କା। କଲର ଆଉ ଦେଖାମା, ଏ ଦେଖୁନ୍। ଏଟା ପେପର ବର୍ଡର ଥାନ। Paper border. Terracotta design ପୁରା ନୂଆ ଆଇଛେ। ଦେଖୁନ୍। ନୂଆ ନୁହେଁ ଆଜ୍ଞା, ଏଟା ପୁରୁଣା ହେ। ପୁରୁଣା ଡିଜାଇନ। ପୁରୁଣା ଡିଜାଇନ ହେ, ହେଲା। ଆଉ ଏଟା ହଉଛେ ବଡି, ଫୁଲ ବଡି। ଦେଖୁନ୍। ଏଟା ଆଜ୍ଞା ଏତ୍କି ସରୁଛେ। ହଁ। ଏତ୍କି ସରୁଛେ, ଆମେ ସମ୍ଭଲେଇ ନା ପାରବା। ଯାହା ହେଲେ ବି ଷ୍ଟକ୍ ପୁରବାର। ଯାହା ହେଲେ ବି ଷ୍ଟକ୍ ନା ପୁରବାର ଏଟା। ଡିଜାଇନଟା ପୁରୁଣା, ଲେକିନ୍ ଷ୍ଟକ୍ ଡିଜାଇନଟା ପୁରୁଣା, ଲେକିନ୍ ଷ୍ଟକ୍ ଏଟା ଆମେ ପୁରେଇ ନା ପାରବା। ଆଉଛେ, ଆଉ ଯାଉଛେ। ଏଟା ହଉଛେ ଖାଲି ପାଟ, ଇତାର ପାଟ ମୁଇଁ ଦେଖାମି, ପୁରା ସେମ୍ ଡିଜାଇନ, ସେମ୍ କଲରରେ ପାଟ ମୁଇଁ ପାଟ ବି କାଲି ଦେଖାମି, ହେଲା? ଯଦି ବଚିଥିଲେ ଆଜ୍ଞା। କଷ୍ଟମର ତ ଯେତ୍କି ଭିଡ଼ ଲାଗି ଯାଏ, ପୁରବାର ନାଇଁ ଦେଖୁନ୍। କଷ୍ଟମର ଦେଖୁନ୍, ଆରେ କ୍ୱାର୍ଟରରେ କଷ୍ଟମର ଅଛନ୍, ଇ କ୍ୱାର୍ଟରରେ ବି କଷ୍ଟମର ଅଛନ୍। ଲେକିନ୍ ସବୁ ତ ଦେଖେଇ ନା ହୁଏ, ଆପଣମାନେ ଶାଢ଼ୀ ଦେଖୁନ୍, ତାରପରେ ଦେଖମା। ଏ ଦେଖୁନ୍। 3000। 3000 ଟଙ୍କା ଦେଖୁନ୍। ଏଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଏଟା 3000 ଟଙ୍କା। ଏ ଦେଖୁନ୍, 3000। 3000 ଦେଖୁନ୍, ପୁରା ନୂଆ ଡିଜାଇନ ଆଇଛେ, 3000 ଟଙ୍କାର ଦେଖୁନ୍, କେତେ ସାରା ବଢ଼ିଆ ବଢ଼ିଆ କଲେକ୍ସନ। ଏ ଦେଖୁନ୍, ଏଟା 3200। ମାତ୍ର 3200 ଟଙ୍କା। ଆପଣ ଭିଡିଓ ଦେଖିବେ, ସବୁବେଲେ ତାରିଖକେ ଦେଖିବେ ଆଜ୍ଞା। ହଁ। ଆମର ଲୋଗୋ ଯେନ୍ ଅଛେ, ରେମଣ୍ଡା ଭିଲେଜ ଲୋଗୋ ଯେନ୍ ଅଛେ, ତାର ତଲେ ତାରିଖ ଦିଆଥିବା। ତାରିଖକେ ସବୁବେଲେ ଦେଖିବେ, ଆଉ ସେ ଯେନ୍ ଭିଡିଓଟା ସେ ହପ୍ତାର ମାନେ ଥିବା। ଭ୍ୟାଲିଡ ହେବା। ଭ୍ୟାଲିଡ। ଆଗର ହପ୍ତାର ଭିଡିଓ ଧରିକରି ଆସବେ, ସେ ଆମେ ଶାଢ଼ୀ ନା ନ କହିଦେମୁ ଟୋଟାଲ। ଗୁଟେ ହପ୍ତାର ହିଁ ତାର ଭ୍ୟାଲିଡ ଅଛି ଶାଢ଼ୀର। ଅପଡେଟେଡ ରେଟ୍ ମାନେ ସେଟା, ସେଥିର୍ଲାଗି ବୋଲି ଦେଖୁନ୍, ଆମେ ପ୍ରତ୍ୟେକ ଆମେ ପୁରା ଶାଢ଼ୀ ନା ନ କହିଦେମୁ, ଥିଲା ବି ନା ନ କହିଦେମୁ। ଭିଡିଓ ଯେନ୍ତା ଆମର ତାଙ୍କର ଇଟା ଗୁରୁବାର ଆଉ ଶୁକ୍ରବାର ଦିନ 2 ଦିନ ଆସି। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ପ୍ରତ୍ୟେକ ହପ୍ତା ଆସି। ତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ହେଲା। ହଁ। ଏତାର ରେଟ୍ ଆସବା 2800। ଏଟା ଦେଖୁନ୍, ମାତ୍ର 2800 ଟଙ୍କା। ଏଟା ବି ଦୁଇ ତିନ୍ ପିସ୍ ଆସିଯିବା। ହେଲା। ତାପରେ ଏଟା ତ ଦେଖା ହେଇଛେ ତଲେ। ଏ ଦେଖୁନ୍, ପଙ୍ଖା ଡିଜାଇନ। ପଙ୍ଖା ଡିଜାଇନ ଦେଖୁନ୍ ଏଟା। ଖରା ମାସେ ପିନ୍ଧବେ, ପଙ୍ଖା ଦଉଥିବା। ପବନ ଦଉଥିବା। ପବନ ଦଉଥିବା ଆଜ୍ଞା। ଏନ୍ତା ନୁହେଁ ଆଜ୍ଞା, ଆମେ କହିଦେବା ସୁରା କହିଦଉଛୁ, ଲେକିନ୍ ଏଟା ହଉଛେ ପଙ୍ଖା ମଡେଲ। ପଙ୍ଖା ମଡେଲ ଦେଖୁନ୍। ଦେଖୁନ୍। 3200ରେ। ମାତ୍ର 3200। ଏଟା ବି ଦୁଇ ପିସ୍ ଆଇଛେ। ଦୁଇ ପିସ୍ କଲେ ବି ମିଳିଯିବା। ଏଟା ଦେଖୁନ୍, 3500ରେ ଏଟା। ଏଟା ଦେଖୁନ୍, ପେପର ବର୍ଡର ଥାନ। ଏ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ଏଟା ବି ଦେଖୁନ୍, ମାତ୍ର 3500 ଟଙ୍କା। ଇତାର ପାଞ୍ଚ ପିସ୍ ଯାକ ଆମର ପାଖେ ଅଛେ। ହେଲା? ଏ ଦେଖୁନ୍। ପାଞ୍ଚ ପିସ୍ କହେଲେ ବି ମିଲିଯିବା, ଦେଖୁନ୍, ପେପର। ପାଞ୍ଚ ପିସ୍ କହେଲେ ବି ମିଲିଯିବା। ବହୁତ ଚଲସି ଡିଜାଇନ। ଏ ଦେଖୁନ୍। ଆପଣ ଦେଖୁଛନ୍ ରେମୁଣ୍ଡା ଗୁଲସନ ମେହେର ଦାଦା ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ସାବିତ୍ରୀ ବ୍ରତ ସ୍ପେଶାଲ। 3000। 3000 ଲେଖା ଦେଖୁନ୍। ଫ୍ଲାଟ ଡିସକାଉଣ୍ଟ କରି ଦେବା। ଲାଲଟା ଦେଖା ହେଇଥିଲା। ହଁ। ଏ ଦେଖୁନ୍, ତାର ଶାଗୁଆଟା। ଶାଗୁଆଟା ଦେଖୁନ୍। ଏଟା ବି 3000 କେଁ? 3200 ଆଜ୍ଞା। ଏଟା 3200 ଟଙ୍କା। ଏ ଦେଖୁନ୍। 3200। 3200 ଟଙ୍କା। ଏ ଦେଖୁନ୍। 3000। 3000 ଟଙ୍କା ଦେଖୁନ୍। ଦେଖୁନ୍। ଯାହାକୁ ଯେନ୍ଟା ପସନ୍ଦ ଲାଗେ ସ୍କ୍ରିନଶଟ କରି ପଠାବେ, ଆପଣଙ୍କୁ ପୁରା ଫଟୋ ବି ଦିଆହେବା। 3000 ଟଙ୍କା। ଏ ଦେଖୁନ୍। ଲାଲଟା କେତେ ପିସ୍ ଆଇଛେ ଯେ? ପିସେ ଦେଖା ହେଇଛେ। ହଁ। ଏ ଦେ। ହେଲା ଏଇଟା। ଏ ଦେଖୁନ୍, ଆହୁରି ପାଞ୍ଚ ପିସ୍ ଅଛେ। ଏଟା କେତେ ଲେଖା ପ୍ରାଇସ୍ କି? 3500 ଲେଖା। 3500 ଲେଖା। ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ, ଆପଣମାନେ ଯେନ୍ଟା ନେମି ବୋଲବେ, ସେଟା ସ୍କ୍ରିନଶଟ କରି ଆପଣମାନେ ପଠାଉନ୍। ଏ ଦେଖୁନ୍। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା ଏଟା। 4500। ମାତ୍ର 4500 ଟଙ୍କା। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଏ ଦେଖୁନ୍। ଆଉ ତାର ବଡିଟା ଦେଖୁନ୍, ବହୁତ ବଢିଆ ଲାଗୁଛେ। 4500। ମାତ୍ର 4500 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏଟା ବି 4500। ଏଟା ବି ଦେଖୁନ୍, ମାତ୍ର 4500 ଟଙ୍କା। ଏଟା ହେଲା ଦେଖୁନ୍ ଆଁଚଲ। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ବଢିଆ ସୁନ୍ଦର ଦିଶୁଛେ। 4500। 4500 ଟଙ୍କା। ପିସ୍ ମିଲିଯିବା। ହେଲା। ତାପରେ ଆଉ ଗୁଟେ ଦେଖୁନ୍। ଏଟା ବି ଦେଖୁନ୍, କେତେ ବଢିଆ ଡିଜାଇନଟେ, ପରଭା ଡିଜାଇନ। 4000। 4000 ଟଙ୍କା ଦେଖୁନ୍, ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, କେତେ ଶସ୍ତା ପଡୁଛେ ଦେଖୁନ୍। ଏଟା କିଛି ନାଇଁ ହେଲେ ବି 4500, 5000 ନୁ କମ୍ ନାଇଁ କିନ, ଲେକିନ୍ ଦେଖୁନ୍, ତାଙ୍କର ଦୁକାନେ 4000 ଟଙ୍କା ଦେଖୁନ୍, କେତେ ବଢିଆ ଶାଢ଼ୀ। ଆପଣମାନେ ଏଟା ଦେଖୁନ୍, ଶାଢ଼ୀ ପସନ୍ଦ ଲାଗି ହେନ୍ତା କଲେକ୍ସନ, ସବୁ ବଛା ବଛା କଲେକ୍ସନ ସାବିତ୍ରୀ ବ୍ରତର। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢିଆ ସୁମତି କଲରରେ ଅଛେ। ସୁମତି ନୁହେଁ ଆଜ୍ଞା। କାଣା କି ଏଟା? ଆମର sky blue colour. Sky blue କଲରରେ ଏଟା ଅଛେ, ଦେଖୁନ୍ କେତେ ବଢିଆ ପାଟ ଧଡ଼ିରେ ଅଛେ, ଏଟାର ଦାମ କାଣା? 4500ରେ। ଏଟା ଦେଖୁନ୍ ମାତ୍ର 4500। 4500ରେ। ହେଲା? ଏ ଦେଖୁନ୍, ଆଉ। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ। 4200। 4200 ଟଙ୍କା। ଯୁଡ଼ି ତାର ବାହାରବା। ଏ ଦେଖୁନ୍, ଇତାର ଯୁଡ଼ି। ଏଟାର ଯୁଡ଼ି ବି ବାହାରିବା, ଏଇ ଶାଢ଼ୀର ବହୁତ ଡିମାଣ୍ଡ, ଯାହା ହେଲେ ବି ତାର ଷ୍ଟକ୍ ନା ପୁରେ। 4200। ଏଟା ଦେଖୁନ୍, 4200 ଟଙ୍କା। ଏତାର ବି ଦୁଇ ପିସ୍ ବାହାରବା। ଏତାର ଗୁଟେ ମୁଇଁ ଦେଖେଇ ଦେସି। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ସବୁ ବ୍ଲାଉଜ ପିସ୍ ମାନେ ବାହାରବା। ଆଉ ବଡି ଦେଖୁନ୍, ଏଠି ବ୍ଲାଉଜ ପିସ୍ ମାନେ ଆସିବା ସବୁଥି, କେତେ ବଢିଆ ସୁନ୍ଦର ଲାଗୁଛେ। ଏ ଦେଖୁନ୍, 4000। 4000 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ଏଟା ଦେଖୁନ୍ ଆଁଚଲ। ସବୁ ବ୍ଲାଉଜ ପିସ୍ ବାଲା ମାନେ। ଆଉ ବଡି ଦେଖୁନ୍, ଏଠି ବ୍ଲାଉଜ ପିସ୍ ବାଲା ସବୁଥି ଆସବା ଏଠି। 4000। ଏଟା ଦେଖୁନ୍, ମାତ୍ର 4000 ଟଙ୍କା। ହେଲା? ଏ ଦେଖୁନ୍, ଆଉ ଗୁଟେ। 4200ରେ। 4200 ଟଙ୍କାରେ। ସବୁ ବ୍ଲାଉଜ ପିସ୍ ମାନେ ଆସବା। ସବୁଥି ବ୍ଲାଉଜ ପିସ୍ ମାନେ ଆସିବା ଦେଖୁନ୍। ଏଟା ଗୁଟେ ଦେଖୁନ୍। 2800 ପଡ଼ବା। 2800 ଟଙ୍କାରେ। ଦେଖୁନ୍। ସପ୍ଟା ଡିଜାଇନ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ ସପ୍ଟା ଡିଜାଇନ। ତାର ଡିଜାଇନ ମାନେ ହର ଭେରାଇଟିର ପଲେଇ ଆସି, ଏ ଦେଖୁନ୍। ହର ଭେରାଇଟିର ଆସି ତାର ଡିଜାଇନ ମାନେ। ଏ ଦେଖୁନ୍। ବହୁତ ତାର ଡିଜାଇନ ମାନେ। ବହୁତ ଡିଜାଇନ, ବହୁତ ଭେରାଇଟି ତାର ବାହାରି ଯିବା। ହେଲା। ତାପରେ ଦେଖମା। ତାରପରେ ଦେଖମା। ମେହେନ୍ଦି କଲର ଅଛେ, ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ଇତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ନା ଆସେ ଦି? 3000 ଟଙ୍କା। 3000 ଟଙ୍କା ମାତ୍ର, ଦେଖୁନ୍ କେତେ ବଢିଆ ଡିଜାଇନ। ହେଲା। ବ୍ଲାଉଜ ପିସ୍ ଇତି ନା ଆସେ। ତାପରେ ଏ ଦେଖୁନ୍, ଆଉ ଗୁଟେ ଦେଖଉଛେ। 3000। ପରଭା ଡିଜାଇନ ମାତ୍ର। ପରଭା ଡିଜାଇନ, 3000ରେ। 3000 ଟଙ୍କା ଦେଖୁନ୍, ପେପର ବର୍ଡର ଥାନ ହେଇଛେ, କେତେ ବଢିଆ ସୁନ୍ଦର ଦିଶୁଛେ। ଆଁଚଲ ବି ଦେଖୁନ୍ କେତେ ବଢିଆ କଲର ଅଛେ, ପରଭା ଡିଜାଇନ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍, ମାତ୍ର 3000। 3000 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏ ଦେଖୁନ୍। 3100। 3100 ଟଙ୍କା। ବିଲେଇତେ ନାଇଁ। ଇହାଦିନେ ବି 30 ପିସ୍ କହେଲେ ମିଲିଯିବା। ମିଲିଯିବା। ହେତକି ଷ୍ଟକ୍ ଆଭେଲେବଲ୍ ଅଛେ, ଦେଖୁନ୍, ବିଲେଇ ଥାନ। 3400। 3400 ଟଙ୍କା, ଏଟା ବହୁତ ବଢିଆ ଡିମାଣ୍ଡିଂ ଶାଢ଼ୀ, ଦେଖୁନ୍, କେତେ ବଢିଆ ଡିଜାଇନ, ବିଲେଇ ଥାନ। ବିଲେଇ ଥାନ। ଆପଣମାନେ ନେଇ ପାରବେ। 4500। 4500। ଆଉ ଗୁଲଶନ ଦାଦାର ଏଇଟା ଗୁଟେ ଏନ୍ତା ଖାସିୟତ ତାକର ଯେ, ଇ ତାକର ନୁ ଯେନ୍ ଯେନ୍ ଡିଜାଇନ ଦେଖବେ, କାହିଁ ଖୋଜଲେ ବି ନା ପାନ୍, ଆଉ ତାକର ଏକ୍ସକ୍ଲୁସିଭ ସବୁ ଡିଜାଇନ ଅଛି, ତାକର ନିଜର। 4500ରେ। ବହୁତ ଏନ୍ତା ଶାଢ଼ୀ ମାନେ ବହୁତ ଟେ ଆସବା। 4500 ଟଙ୍କା ଦେଖୁନ୍, ତାକର ଡିଜାଇନ ମାନେ ପୁରା ଖାସ୍ ଖାସ୍ ଡିଜାଇନ ମାନେ। ତାପରେ ଆମେ ଦେଖିଦେମା ଇହାଚିନି ହ୍ୟାଙ୍ଗିଂ ହେଇଥିବା ଶାଢ଼ୀ ମାନେ। ଶାଢ଼ୀ ମାନେ ଘା ଦେଖିଦେମା। ହ୍ୟାଙ୍ଗିଂ କଲା ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଆପଣଙ୍କର ଫେଭରେଟ ଶାଢ଼ୀ ମାନେ ବି ଭିତରେ ଅଛେ। ଏ ସବୁ କଲେକ୍ସନ ଦେଖାହେବା, ଖାଲି ଆପଣ ମାନେ ଦେଖୁଥାଉନ୍, ଜାନି କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖାହେବା। ଏଇଟା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ହ୍ୟାଙ୍ଗିଂ କରା ହେଇଛେ। ଏଇଟା ଦେଖୁନ୍ ଆଜ୍ଞା, ଏ ସବୁ ବି ଯାହା ବି ଅଛେ, ଏ ସବୁ ଶାଢ଼ୀର, କେନ୍ସି ଶାଢ଼ୀର ଆମେ ରେଟ୍ ନାଇଁ କହୁଁ। ରେଟ୍ ନାଇଁ କୁହା ଆଜ୍ଞା। ବିଲକୁଲ ରେଟ୍ ନାଇଁ କହୁଁ। ଖାଲି ଦେଖିଦେମା। ଖାଲି ଦେଖିଦେମା ଏଇଟା। ଦେଖୁନ୍। ଆର ଯାହାକୁ ଡିଟେଲ ଦରକାର, ଆପଣ ଯାହାକୁ ବି ଡିଟେଲ୍ସ ଦରକାର, ଆପଣ ପଠ ସ୍କ୍ରିନଶଟ ପଠାବେ, ସବୁ ଦିଆଯିବା। କି ନା ତ ଫୋନ କରି ପଚରାବେ, ଆପଣଙ୍କୁ ଫୋନ କରିକି ପଚରାବେ, ସବୁ ଦିଆଯିବା। ଦିଆଯିବା, ଦେଖୁନ୍। ହେଲା? ଏଇଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ। ମିଲନ ରେ ଅଛେ, ଡବଲ ବର୍ଡର। ହଁ। ହେଲା? ହଁ। ଉପର ସାଇଡ ରେ ଭିଲ୍ ସପ୍ତା ଆସବା। ଏତାର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା, ଦେଖୁନ୍। ହେଲା? ଦେଖୁନ୍। କେତେ ବଢ଼ିଆ ସୁନ୍ଦର ଲାଗୁଛେ, ଆପଣ ମାନେ ନେଇ ପାରବେ। ତାରପରେ ଦେଖବା। ଦେଖୁନ୍, ଆଉ ଗୁଟେ ଶାଢ଼ୀ ଦେଖୁନ୍, ଏ ଦେଖୁନ୍, ମାଛ ବାଲା। ମାଛ ସପ୍ତା। ହେଲା? ଏତାର ବ୍ଲାଉଜ ପିସ୍ ରେ ଭିଲ୍ ମାଛ ଆସବା। ସପ୍ତା ଆସବା। ପ୍ଲେନ୍ ଆସବା, ୱାର୍କ ନା ଆସେ। ବ୍ଲାଉଜଟା ପ୍ଲେନ୍ ଆସବା। ହେଲା? ତାପରେ ଆଉ ଗୁଟେ ଦେଖୁନ୍, ଏ ଦେଖୁନ୍, ଏତାର ଭି। ଏଇଟା ବି ଖାସିୟତ ବାଲା ଶାଢ଼ୀ, ଆଁଚଲରେ ବି ସପ୍ତା ପାଇବେ, ବ୍ଲାଉଜ ପିସ୍ ରେ ବି ସପ୍ତା ପାଇବେ, ବ୍ଲାଉଜ ପିସ୍ ରେ ବି ସପ୍ତା ପାଇବେ, ବଡି ରେ ବି ସପ୍ତା। ବଡି ରେ ବି ସପ୍ତା ପାଇବେ। ସବୁ ଆଡ଼େ ସପ୍ତା। ଏଇଟା ଭାଇରାଲ ଡିଜାଇନ। Viral design. ଆଉ ଗୁଟେ ଦେଖୁନ୍। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। ଏଟା ରେଟ୍ ମାନେ କେନ୍ତା କେନ୍ତା ଲାଗବା? କାହିଁ ବି ନା ପାନ୍। କାହିଁ ନା ମିଲେ। କାହିଁ ନା ମିଲେ ଏ ଡିଜାଇନଟା। ଯାହା ଡିଜାଇନ ଦେଖା ହେଇଛେ, ଏ ଡିଜାଇନଟା ଆପଣ କାହିଁ ବି ନା। ଖୋଜଲେ ବି ନା ପାନ୍। ଖୋଜଲେ ବି ନା ପାନ୍। ରେଟ୍ ମାନେ କେନ୍ତା ଲାଗବା? ରେଟ୍ ମାନେ ପୁରା ଠିକ୍ ଲାଗବା, ପୁରା ଜେନୁଇନ ରେଟ୍ ଲାଗବା, ହୋଲସେଲ ରେଟ୍ ଲାଗବା। ପୁରା ମାର୍କେଟ ନୁ ଶସ୍ତା। ପୁରା ମାର୍କେଟ ନୁ ଶସ୍ତା ରେଟ୍ ଲାଗବା। ପୁରା ହୋଲସେଲ ରେଟ୍ ରେ ଆପଣ ପୁରା ହୋଲସେଲ ରେଟ୍ ହିଁ ଲାଗବା। ଏ ଦେଖୁନ୍, ଏଟା ଷ୍ଟାର ସପ୍ତାରେ। ଡବଲ ଷ୍ଟାର ସପ୍ତା। ହେଲା? ଏତାର ଦେଖୁନ୍, ବ୍ଲାଉଜ ପିସ୍ ରେ ବି ହେ ସପ୍ତା ଆସବା। ବ୍ଲାଉଜ ପିସ୍ ରେ ବି ସପ୍ତା ଆସବା। ସପ୍ତା ଆସବା। ଏଇଟା ଗୁଟେ ଦେଖୁନ୍। ଏଇଟା ବି ନୂଆ ହେଇଛେ। ଏ ଦେଖୁନ୍। ପେରେ ପେରେ ମଡେଲ ଅଛେ। ପେରେ ପେରେ ମଡେଲ ଅଛେ। ଏତାର ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସିଯିବା। ଏଇଟା ବି ସପ୍ତା, ନୂଆ ସପ୍ତା। ହେଲା? ଆଉ ଗୁଟେ ଦେଖୁନ୍, ଏଇଟା ଗୁଟେ ନୂଆ ହେଇଛେ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତାରେ, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ହେଲା? ଏଇଟା ଦେଖୁନ୍, ରାମା ଗ୍ରୀନ, ସପ୍ତା, ପାନ ପତର, ହଁ। ହେଲା? ଏଇଟା ଗୁଟେ ଦେଖୁନ୍, ଏତାର ଆଗ ତାଜମହଲ ଆସୁଥିଲା, ଏଇଟା ତାଜମହଲ କେ ବଦଲା ହେଇଛେ, ହଂସ କରା, ଆମର ମଜୁର କରା ହେଇଛେ। ମଜୁର କରା ହେଇଛେ। ହଁ, ହେଲା? ଏତେ ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା। ଏତାର ରେଟଟା ମୁଇଁ କହି ଦଉଛେ, ଏତାର ରେଟଟା ହଉଛେ 9500। 9500 ଟଙ୍କା ଦେଖୁନ୍। ହେଲା? ଏଇଟା ଗୁଟେ ଦେଖୁନ୍ ଆଜ୍ଞା। ଏତାର ଧଡ଼ିଟା ଦେଖୁନ୍, ସାଉଥ ଇଣ୍ଡିଆନ ଧଡ଼ିରେ ବନା ହେଇଛେ ଏଇଟା। ଧଡ଼ିଟା ସବୁନୁ ପୁରା ବହୁତ ଅଲଗା ଅଛେ। ୟୁନିକ୍ ଧଡ଼ିରେ ଅଛେ। ହେଲା? କେନ୍ତା ଦିଶୁଛେ ଦେଖୁନ୍। ବହୁତ ସୁନ୍ଦର। ଏଇଟା ମୁଇଁ ଖୋଲି କରି ଟିକେ ଦେଖେଇ ଦେମି। ଦେଖେଇ ଦିଆ ହେବା। ଦେଖୁନ୍ କେନ୍ତା ଦିଶୁଛେ, ଏଇଟା ଖୁଲିକରି ଆପଣଙ୍କୁ ଦେଖା ହେବା। କେନ୍ତା ଦିଶୁଛେ ଦେଖୁନ୍, ଇତାର ଧଡ଼ିଟା ଦେଖୁନ୍। ବହୁତ ଅଲଗା ଅଛେ ଧଡ଼ିଟା। ହେଲା? ସାଇନିଂ ଆଉଛେ। ବହୁତ ସାଇନିଂ ଆସବା। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲଟା। ହେଲା? ପୁରା ଗର୍ଜିୟସ୍ ଲାଗୁଛେ। ପୁରା ଇତାର ବ୍ଲାଉଜ ପିସ୍ ବି ଦେଖୁନ୍, କେନ୍ତା ଅଛେ ଯେ। ହେଲା? ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। 8500 ଟଙ୍କା। ମାତ୍ର 8500 ଟଙ୍କା ଦେଖୁନ୍, ପୁରା ଏଟା ଗର୍ଜିୟସ୍। ଏତାର ରେଟ୍ ବି ନା କହବାର କଥା, ଆମେ କହିଦେଇଛୁ। କହିଦେଇଛୁ। ହଁ। 8500 ଟଙ୍କା ଦେଖୁନ୍। କହିଦେଇଛୁ। କେଡ଼େ ବଡ଼ ଡିଜାଇନ ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍। ଡବଲ ସପ୍ତା। ସ୍ୱସ୍ତିକ ଚିହ୍ନରେ। ଜାମୁ କଲର ଅଛେ। ବହୁତ ବଢ଼ିଆ ଆସବା। ତାର ରେଟ୍ ବିଲ୍ ଏକ ନମ୍ବର ଆସବା। ପୁରା କ୍ୱାଲିଟି ବାଲା। ଆପଣ ଖାଲି ଏନୋଟା ଯେନ୍ଟା ବିଲ୍ ପସନ୍ଦ କରୁଛନ୍, ସେନୋଟା ମତେ ସ୍କ୍ରିନଶଟ ଦେବେ, ସେନୋଟା ଫଟୋ ମୁଇଁ ପଠେଇଦେବି। ଏଇଟା ଗୁଟେ ଦେଖୁନ୍, ଆଠ ବର୍ଡର ବାଲା। ଦେଖୁନ୍, କେତେ ବଢ଼ିଆ ଅଛେ, ଦେଖୁନ୍। 7200 ଟଙ୍କା। ଏଟାର ବି ରେଟ୍ କୁହାହେଲା, ଦେଖୁନ୍, 7200 ଟଙ୍କା। ତାରପରେ ଦେଖମା ଆମେ। ତାରପରେ ଦେଖମା, ଆଉ ଗୁଟେ ଖାଲି ଥାପି ଅଛେ ଏଇଟା। ବାକି ଘରେ ଦୁକାନେ ତ ବହୁତ ଅଛେ। ବହୁତ, ବହୁତ ଅଛେ। ଲେକିନ୍ ସବୁ କଲେକ୍ସନ ଦେଖେ ନା, ଆପଣମାନେ ଭିଜିଟ କରବେ। ଆମେ ଯେନ୍ଟା ଦେଖମା, ଲିମିଟେଡ କଲେକ୍ସନ ଦେଖମା। ଏ ଦେଖୁନ୍, ଇହାଛିନି ସବୁ ନୂଆ ନୂଆ କଲେକ୍ସନ ମାନେ। ପୁରା ଏକ୍ସକ୍ଲୁସିଭ ନୂଆ ନୂଆ। ପୁରା ନୂଆ ନୂଆ। ଏ ଦେଖୁନ୍, ଡବଲ ବର୍ଡର। ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ପୁରା ଟେରାକୋଟା ଡିଜାଇନ ଅଛେ, ଖାସିୟତ ଦିଶୁଛେ ଦେଖୁନ୍ କଲେକ୍ସନଟା। ଡବଲ ବର୍ଡର। ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍, ଟେରାକୋଟାର ଚକ ଡିଜାଇନ, ତାର ଦାମ ମାନେ କାଣା ଆସବା? ଦାମ ଘରକେ ଆସଲେ କହମୁ ଆଜ୍ଞା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ବର୍ଡର। ଆର ରେଟ୍ ପୁରା ଶସ୍ତା ଲାଗବା ତ? ରେଟ୍ ପୁରା ଶସ୍ତା ଲାଗବା ଆଜ୍ଞା। ମାର୍କେଟ ରେ ଖୋଜୁଥିବେ ଏନ୍ତା ରେଟ୍ ନାଇଁ ମିଲେ କେଁ? ସବୁ ନୂଆ ନୂଆ ମଡେଲ ମାନେ ଦେଖୁନ୍। ଦେଖୁନ୍। ଡବଲ ବର୍ଡର ଦେଖୁନ୍। ଡବଲ ବର୍ଡର। ପୁରା ଶସ୍ତା। ସବୁ ନୂଆ ନୂଆଟା। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଦେଖୁନ୍, ଡିଜାଇନ ମାନେ। ଫ୍ରେଶଟା ମାନେ। ତାପରେ ଆଉ ଗୁଟେ ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ କଲର ରେ ଅଛେ। ସିଙ୍ଗଲ ସପ୍ତାରେ ଅଛେ। ଦେଖେଇ ଦଉଛୁ, ହେଲା। ଏତାର ରେଟ୍ ନା କହୁଁ ଆଜ୍ଞା। ଘରକେ ଆସବେ, କହମା। ଆର ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଗୁଟେ ସପ୍ତା ଥାଇକି ବେବି ପିଙ୍କ ରେ କେତେ ବଢ଼ିଆ ଗ୍ରୀନ ଧଡ଼ି ଆଁଚଲରେ ବହୁତ ହି ସୁନ୍ଦର ଦିଶୁଛେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଇଟା ସାବିତ୍ରୀ ବ୍ରତର କଲେକ୍ସନ ଦାଦା ଏଇଟା। ଗଲା ବର୍ଷ ଏନ୍ତାଟା ବହୁତ ଚଲୁଥିଲା। ଗଲା ବର୍ଷ ଏନ୍ତାଟା ପୁରେଇ ନା ପାରୁଥିଲେ। ଆର ସେଟା ଖାଲି ଇନ ହିଁ ମିଲୁଥିଲା। ହଁ, ଇନ ହିଁ ମିଲୁଥିଲା। ବାକି ଖୋଜିଲେ ବି କାହିଁ ନାଇଁ ମିଲେ। ଦେଖୁନ୍, ଟ୍ରିପଲ ଦେଖୁନ୍ କେତେ ବଢ଼ିଆ ଧଡ଼ି ଅଛେ ଦେଖୁନ୍। 7000 ଟଙ୍କା। 7000 ଟଙ୍କା ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, ବେଷ୍ଟ ଟୁ ବେଷ୍ଟ କଲେକ୍ସନ। ଆପଣମାନେ ଖୋଜୁଥିବେ କଲେକ୍ସନ ନା ପାନ୍। ଏ ଦେଖୁନ୍, ଆଉ ଗୁଟେ ବି। ଡବଲ ସପ୍ଟା। ଦେଖୁନ୍। ଏଟା ଦେଖୁନ୍, ଆଁଚଲରେ ବି ସପ୍ଟା ପାଇବେ, ବ୍ଲାଉଜ ପିସ୍ ୱାର୍କରେ ବି, ବ୍ଲାଉଜ ପିସ୍‌ରେ ବି ସପ୍ଟା ପାଇବେ। ସପ୍ଟା ପାଇବେ, ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ ଯେ। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍। 8800 ଟଙ୍କା। ମାତ୍ର? ହଁ। ରେଟ୍ ଦେଖୁନ୍, 8800ରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ନେଇ ପାରବେ। ଏ ଦେଖୁନ୍। ତାରପରେ ଦେଖୁନ୍, ଏଟା ବି ଗୋଟେ ଆସିଗଲା ସିଙ୍ଗଲ ସପ୍ଟାରେ। ଶାଢ଼ୀ ମାନେ ହେଇଛେ, ଏ ଦେଖୁନ୍। ଭରି ଯେ କଲେକ୍ସନ। ଇ ଶାଢ଼ୀ ଦେଖୁନ୍, ଉଲା ହେଇଛେ। ଚାର ପିସ୍ ହେଇଛେ। ହେ ଦେଖୁନ୍। ଚାର ପିସ୍ କଲେ ବି ମିଲିଯିବା। କେନ୍ ଶାଢ଼ୀ କି ଏଟା? ସେ ତରାଟଟା ପୁରା। ଏ ଦେଖୁନ୍, ଏଟା ଚାର ପିସ୍ କଲେ ବି ବାହାରି ଯିବା। ଚାର ପିସ୍ କଲେ ବି ମିଲିଯିବା। ଏ ଦେଖୁନ୍, ଏ ଶାଢ଼ୀ ମାନେ ଭରିଛେ ପୁରା। ଦେଖୁନ୍। ହେଲା, ଏ ଦେଖୁନ୍, ଆଉ ଗୁଟେ। ଆଉ ଗୁଟେ ଦେଖୁନ୍। ଛଅ ଧଡ଼ିରେ ଅଛେ ଦେଖୁନ୍। ଛଅ ଧଡ଼ିରେ। ଡବଲ ସପ୍ଟା ଅଛେ, କେତେ ଏଟାର ବି ବ୍ଲାଉଜ ପିସ୍ ୱାର୍କ ଆସବା। ଆଁଚଲ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ୱାର୍କ ବି ଆସିଯିବା। ଏଟା ବି 8800। ଆଉ ବଡି ଦେଖୁନ୍, 8800 ଟଙ୍କାରେ ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଦେଖୁନ୍। ଏଟା ବି ଏତାର ଅଲଗା କଲର ଉଲା ହେଇଛେ। ହଁ, ଏ ଦିଟା। ମୟୂର ଡିଜାଇନ। ଯେନ୍ଟା ମୟୂର ଡିଜାଇନ, ଏଟା ତାଜମହଲ ଡିଜାଇନ। ହେଟା ନୂଆ ହେଇଛେ। ଏତେ ୱାର୍କ ନା ଆସେ। ନା, ଏତେ ୱାର୍କ ଆସବା, ସେତେ ୱାର୍କ ନା। ସେତେ ୱାର୍କ ନା, ସେତେ ୱାର୍କ ଆସିବା। ବହୁତ ହି ବଢ଼ିଆ ଲାଗୁଛେ। ଏଇ 9500। 9500 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍। ପୁରା ନୂଆ ଧଡ଼ିରେ ହେଇଛେ ଦେଖୁନ୍। ନୂଆ ଧଡ଼ିରେ ଏଇଟା ହେଇଛେ। କେତେ ବଢ଼ିଆ ସୁନ୍ଦର ଧଡ଼ି। ସାଉଥ ଇଣ୍ଡିଆନ ଯେନ୍ଟା କହେସନ୍। ଆଁଚଲ ଦେଖୁନ୍, କେତେ ସଫା ଦିଶୁଛେ, କେତେ କ୍ୱାଲିଟି ଦିଶୁଛେ ଦେଖୁନ୍। ବହୁତ କ୍ୱାଲିଟି ଶାଢ଼ୀ। ବହୁତ ହି ପୁରା କ୍ୱାଲିଟି, ଏଟା ତ 10-11 ହଜାର ହେଇଥିବା। ବିଲକୁଲ ନୁହେଁ ଏତ୍କି, ନୁହେଁ ଏତ୍କି। ଯେନ୍ଟା ଦିଶୁଛେ ଯେ। ପୁରା ଶସ୍ତା ରେଟ୍ ଦେବେ କେ? ପୁରା ଶସ୍ତା ରେଟ୍ ଦିଆଯିବା। ଏଇଟା ଦେଖୁନ୍, ଆସବା 8500 ଟଙ୍କା। ମାତ୍ର? ମାତ୍ର 8500। ଦେଖୁନ୍, ଯେନ୍ ହିସାବର ଶାଢ଼ୀ ହେଇଛେ, କିଛି ନା 10-11 ହଜାର ହେବାର କଥା। ଗୁଟେ ନୂଆଟା। ନୂଆ ଡିଜାଇନ ହେଇଛେ ଦେଖୁନ୍, ସିଙ୍ଗଲ ସପ୍ଟାରେ ଅଛେ। ବହୁତ ହି ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ, ଏଟା ଦେଖିଲେ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 7700 ଟଙ୍କା। 7700 ଟଙ୍କା ଦେଖୁନ୍, ଏଇ ଟାଇପର କଲେକ୍ସନ ବି ଆପଣମାନେ ତାଙ୍କ ଦୁକାନରେ ପାଇବେ। ଦେଖୁନ୍, ପୁରା ଶସ୍ତା ରେଟ୍ ଅଛେ। ଏ ଦେଖୁନ୍। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଡବଲ ସପ୍ଟା। ଏଟା ଦେଖିଲେ ଆଁଚଲ। ହେଲା। ଆର ତାର ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। ଡବଲ ଡବଲ। 8200। ଡବଲ ସପ୍ଟା ୟୁନିକ୍ ୟୁନିକ୍ ଷ୍ଟାଇଲ ଅଛେ, 8200 ଟଙ୍କାରେ। ତାରପରେ ଦେଖମା। ଏ ଦେଖୁନ୍। ଚାର କିସମ ସପ୍ଟା ଅଛେ, ଦେଖୁନ୍, ଚ୍ୟାଲେଞ୍ଜ ସପ୍ଟା ଅଛେ। ଦେଖୁନ୍। ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଚ୍ୟାଲେଞ୍ଜ ସପ୍ଟା ଥାଇ। 9500। 9500 ଟଙ୍କା ଦେଖୁନ୍, ଚ୍ୟାଲେଞ୍ଜ ସପ୍ଟାର ଆପଣମାନେ ଶାଢ଼ୀ ନେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। 3 3 6 2 8 ଧଡ଼ିର ଶାଢ଼ୀ, ମୟୂର ଡିଜାଇନର ଅଛେ ଫେର। ମୟୂର ଡିଜାଇନର ଅଛେ। ଏଟା ହେଲା ଦେଖିଲେ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 7000 ଟଙ୍କା। ମାତ୍ର? ମାତ୍ର 7000। ଆଠ ଧଡ଼ି ବାଲା ଶାଢ଼ୀ ଦେଖୁନ୍, କେତେ ବଡ଼ ଡିଜାଇନ, ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଆଉ ଗୁଟେ। ଦେଖୁନ୍। ଏତାର, ସେତାର ଅଲଗା କଲର ଏଇଟା। ଅଲଗା କଲର ଅଛେ ଦେଖୁନ୍, ଏଇଟା 9500। 9500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଦେଖିଲେ ଡିଜାଇନ ଚେଞ୍ଜ ହେଇଗଲା। ତାଜମହଲକେ ଅଲଗା ହେଲା। ମୟୂର ଡିଜାଇନ ଅପଡେଟ କରା ହେଲା। ଅପଡେଟ ଏଇଟା ହେଲା। ସାବିତ୍ରୀ ବ୍ରତ ଲାଗି ସ୍ପେଶାଲ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଟ୍ରିପଲ ସପ୍ଟା। ପାନ ପତର। ପାନ ପତର ସପ୍ଟା ହାଫ ହାଫରେ ଅଛେ, ଏଇଟା ଦେଖିଲେ ଆଁଚଲ। ବଢ଼େ ନି ବଢ଼େ ମଜୁର ଅଛେ। ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କେନ୍ତା ଦିଶୁଛେ। ଏକ ସେ ଏକ କଲେକ୍ସନ। ପୁରା ଏକ ସେ ଏକ କଲେକ୍ସନ। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 9000 ଟଙ୍କା। 9000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍, ଏଇଟା ଦେଖୁନ୍, ଏଇଟା ଯେନ୍ଟା ହ୍ୟାଙ୍ଗିଂ କରାହେଇଛେ ଆମର ଏଇଟା, ତାର ଖୁଲି କରି ପୁରା ପେରେ ପେରେ ମଡେଲ ଦେଖୁନ୍, ଷ୍ଟାର ସପ୍ଟା। ଏ ଦେଖୁନ୍, ପୁରା ଖୁଲି କରି ଦେଖେଇ ଦଉଛେ। ଆର ଛୋଟ ଛୋଟ ସପ୍ଟା ମାନେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଇଟା ହେଲା ଆଁଚଲ। ବ୍ଲାଉଜ ପିସ୍ ଇତାର ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସିବ ଦେଖୁନ୍, ପୁରା premium quality blouse piece work. ହେଲା। ଏ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣ ନେଇ ପାରବେ। ଦେଖୁନ୍। ବହୁତ ହି କ୍ୱାଲିଟି ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। ଦେଖୁନ୍। ଏଟାର ପୁରା ଡିଟେଲ ଜାନବାର ଲାଗି ସ୍କ୍ରିନଶଟ ପଠା ପଡ଼ବା ଆଗେ। ହଁ, ସ୍କ୍ରିନଶଟ ପଠା ପଡ଼ବା ଏଟା। ଏ ଦେଖୁନ୍ କେତେ ବଢ଼ିଆ କଲେକ୍ସନ, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଏଟା ଦେଖୁନ୍, ୟାନି କଷ୍ଟମର ଡାଇରେକ୍ଟ ଚଏସ୍ କରିଦେଇଛନ୍। ଇ ଶାଢ଼ୀ ବି ଆପଣମାନଙ୍କୁ ଯଦି ଦରକାର, ଆପଣମାନେ ବୁକିଂ କରବେ ବେଲେ ଆପଣଙ୍କୁ ମିଳିଯିବା, 8 ଦିନ ଅଟକିବାର ପଡ଼ବା। ହେଲା। 5500 ଟଙ୍କା। ମାତ୍ର? ମାତ୍ର 5500 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, ଏନ୍ତା କଲେକ୍ସନ ମାନେ ବି ତାଙ୍କର ଦୁକାନକେ ଆସିକରି ଆପଣମାନେ ନେଇ ପାରବେ। ସବୁ ପ୍ରକାର କଲେକ୍ସନ ମିଲସି ଗୁଟେ ଦୁକାନେ, ଆପଣମାନେ କାହିଁ ଯିବାର ନାଇଁ ପଡ଼େ। ଏଟା ଦେଖୁନ୍, କଷ୍ଟମର ଭିଡିଓ ବନାଲା ବେଲେ ଅଛନ୍, ଆଉ ବାଛି କରି ନଉଛନ୍। ବାଛି କରି ନଉଛନ୍। ଏଟା ଆମର ପାସ୍କେ ହେଇଯିବା, ଆମର ଗାଁ ପାସ୍କେ ହେଇଯିବା। ଆଉ ଆପଣମାନେ ବି ଆସିକରି ଏନ୍ତା ଚଏସ୍ କରିକି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ୍ ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ଆଉ ବରଗଡ଼ ନୁ ମାତ୍ର 20 କିଲୋମିଟର, ଆଉ ସମ୍ବଲପୁର ସାଇଡ୍ ନୁ ଯେନ୍ ମାନେ ଆଉଛନ୍ 40ରୁ 42 କିଲୋମିଟର ପଡ଼୍ସି। ଆପଣମାନେ ଯଦି ଆସୁଛନ୍ ତାଙ୍କର ଦୁକାନକେ ବେଲେ ତାଙ୍କର ନମ୍ବରରେ କଲ୍ କରିକି ଆସବେ ବେଲେ ଆପଣଙ୍କୁ ରାସ୍ତା ବି ବତେଇ ଦିଆହେବା, କେନ୍ତେ ଆସବେ, କାଣା ଆସବେ। ଆଉ ଯଦି ଲୋକେସନ ପତ୍ର ସବୁ ବତେଇ ଲୋକେସନ ବି ପଠେଇ ଦିଆହେବା। ଫିର୍ ବି ଯଦି ଯେନ୍ ନାଇଁ ଜାନଲେ ନିଜେ ଯାଇକରି ରିସିଭ୍ କରି କରି ବି ଆନବାର ସୁବିଧା ଦେଇ ଦେସନ୍। ଆଉ ଯେନ୍ ମାନେ ଆସି ନା ପାରନ୍, ଅନଲାଇନ୍ ବି ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ତ ଆଜିର ଭିଡ଼ିଓଟା ଯେନ୍ଟା ଦେଖା ହେଲା, ପୁରା ଲିମିଟେଡ୍ କଲେକ୍ସନ ଦେଖା ହେଲା। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜ୍କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।